ଆଜ୍ଞା ଜୁହାର। କାଣା ବିକି ଆନିଛନ୍? ଇଟା ଛେଲ୍ ପେଠି ମାନେ। ହଁ। କାଏଁ ଯେ ବିକି ଦଉଛନ୍? ଇଟା କାଁ ପଲା ରୁଆ ରୁଇ ହଉଛେ, ଦରକାର ହଉଛେ। ହଁ, ହଁ। ନି ବିକଲେ ଚଲବ କେଁ? ବେଲେ କେତେରେ ବିକମି ବୋଲି ଭାବିଛନ୍? ଇଟା 5.5, 12.5। ଇଟା 4.5 ଲେଖାନ୍ ବିକମି ବୋଲି। ବୋଇଲେ ତାମାନେ କେତେ କେତେ ବିକଲେ ନ କି ନି ବିକବାର୍ ତେ? ନାଇଁ, ନି ବିକବାର୍। ନି ବିକବାର୍ ତେ। ନି ବିକବାର୍। ବୋଇଲେ ମାର୍କେଟ ତାମାନେ ଇହାଦେ କେନ୍ତା ଚାଲିଛେ? ଇହାଦେ ଜାମ୍ ହେଇଛେ ଟିକେ। ନମସ୍କାର ଦର୍ଶକ ବନ୍ଧୁ, ଫିର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ କରୁଛେଁ। ଆଜି ଆମେ ରୋଜ ମାର୍କେଟକେ ବୁଲି ଆଇଛୁଁ। ରୋଜ ମାର୍କେଟରେ ମାନେ ଛେଲ୍ ମେଢ଼ିର ତାର ମୂଲ୍ୟ ରେଟ୍ କେତେ ଅଛେ ଯେ ଆମେ ଚାଲୁନ୍ ଜାନମା। ଆପଣ କେନ୍ ଗାଁ? ଜୋରସେ, ଜୋରସେ ଟିକେ କୁହନ୍ତୁ। ଛେଲ୍ କେତେ ରେଟ୍ରେ ବିକମି ବୋଲୁଛନ୍? ଏଟା ଦୁଇ ପଟକେ 7.5 ବିକବାର, 7.5 ବିକମି ବୋଲି ଭାବିଛେଁ। ବୋଇଲେ ମେଲଛା ଅନ୍ କି ଛେଲ୍ ଅନ୍? ଦୁଇଟା ଛୁଆ ଦୁଇଟା। ଦୁଇଟା ଛୁଆ ଦୁଇଟା। ବୋଇଲେ ଆପଣ ତାମାନେ ଆଜିର ମାର୍କେଟରେ ତାମାନେ କେନ୍ତା ତାମାନେ ସିଚୁଏସନ୍ ଅଛେ ଯେ ତାମାନେ ମାର୍କେଟ ଟିକେ ଢିଲା ଅଛେ ଇହାଦେ। ମାର୍କେଟ ଟିକେ ଢିଲା ଅଛେ। ତ ଇ ତାମାନେ ଆମର ଇ ଛେଲ୍ ମାନେ ବିକଲେ କେନ୍ ସିଜନ୍କେ ବିକିଦେଲେ ବହୁତ ବଢ଼ିଆ ଲାଭ ମିଲେ? ବୋଇଲେ ଇଟା ଯେନ୍ଟା ଏଇ ମାସେ ଗଲେ ଇଟା ସିଜନ୍ ଫେର୍ ପଲେଇ ଆସ୍ବା। ଶ୍ରାବଣ ମାସଟା ପଲେଇ ଗଲେ ନିକେ ତାର ସିଜନ୍ ଫେର୍ ପଲେଇ ଆସ୍ବା। ଆଜ୍ଞା ଜୁହାର। ଜୁହାର। ଆପଣଙ୍କର ପରିଚୟ ଟିକେ ଦିଅ। ଆମର ଏଇଟା ହଉଛେ, ଆମର ଗାଁଟା ହଉଛେ ସାଧୁପାଲି। ଆର୍ ଏଇଟା ବଜାର ହଉଛେ ରୋଜ ବଜାର। ଆମେ ଛେଲ୍ ମେଢ଼ି ବିକବାକେ ଆଇଛୁଁ। ବୋଇଲେ ଆପଣ ଯେନ୍ ଛେଲ୍ ମେଢ଼ି ଆନିଛନ୍, ଇଟା ମେଲଛା ଏ କି ଛେଲ୍ ଏ? ଛେଲ୍ ଅଛନ୍ ଆଜ୍ଞା, ଛେଲ୍ ଅଛନ୍, ମେଲଛା ଅଛନ୍, ପେଠି ଅଛନ୍। ଯେନ୍ଟା ବାକିଟା ଥିଲେ ସବୁ ବିକ୍ରି ହେଇଗଲେ ନା, ଏଇଟା ବାକି ଅଛନ୍, ଯେନ୍ଟା ଅଛନ୍, ଅଛନ୍, ଚାର୍ ପଟ ଅଛନ୍। କେତେ ପଟ ଆନିଥିଲେ ଆପଣ? ଆମେ ଆନିଥିଲୁ ଚାର୍ ପାଞ୍ଚ ପଟ ଆନିଥିଲୁ। କେତେ ରେଟ୍ରେ ତାମାନେ ବିକ୍ରି କରମି ବୋଲି ଭାବିଛନ୍? ଇଟା ଭାବିଥିଲୁ ଇଟା ବିକମୁ 6000, 7000 ଲେଖା। ଇହାଦେ ଶ୍ରାବଣ ମାସେ ନାଇଁ ଚଲବାର୍, 3000, 4000, 3500 ଏନ୍ତା ମାଗୁଛନ୍। ମାର୍କେଟ ଟିକେ ଢିଲା ଅଛେ ବୋଲ। କେତେ କେତେ ଢିଲା, ଆଚ୍ଛା ଢିଲା ଅଛେ ଆଜ୍ଞା। ବୋଇଲେ ଇ ଛେଲ୍ ଯେ ବି ଆସବା ଶସ୍ତାରେ ପାଏବା। ଆଉ ଇ ଛେଲ୍ ହଉଛେ ବ୍ୟବସାୟ ଲାଗି ଏ, ଯଦି ଯେକୌଣସି ଚାଷୀ ଯଦି ଘିନବାର୍ ଲାଗି ଚାହୁଁଛନ୍, ଆମର୍ ରୋଜ ବଜାରକେ ଆସବେ। ରୋଜ ବଜାର ନ ତାମାନେ ଛେଲ୍ ମାନେ ବହୁତ ଶସ୍ତାରେ ମିଲି ଯାଏସି। ଆଉ ଆଜ୍ଞା ଜୁହାର। ଜୁହାର, ଜୁହାର ଭାଇ। ଆପଣଙ୍କର ଗାଁ କେନ୍ଟା? ମୁଇଁ ନନିଆପାଲି। ବୋଇଲେ ଆପଣ କାଣା ବିକି ଆନିଛନ୍? ଏ ଗାଏ, ଇଟା ଧୁଆ ଗାଏ। ବୋଇଲେ ଇ ଗାଏ କେତେ ଲିଟର ଗୁରସ୍ ଦଉଛେ? 10 ଦୁଇବ, 10 ଲିଟର। କେତେଟା ଦାଁତ କଲାନ କାଣା? ଦାଁତ ଇଟା ଗାଏ ଛଅଟା କରିଛେ, ପହେଲା ବେଟ୍। ହଁ, ଆପଣ କାଏଁ ବିକିଦେମି ବୋଲି ଭାବୁଛନ୍? କାଁ ହେଲେ ଚାଷ୍ ବାସ୍ କରବାର୍ ଲାଗି ପହ୍ଲା ରୁଆ ଦେଖୁଛ, ଇହାନି ଲାଗିଛେ 50,000, ଇହାନି ଦରକାର ମତେ ରୁଆର୍ ଲାଗି। ବଏଲେ ନି ବିକିଲେ ଚାଷୀ ଲୋକ୍ ଚଲବ କେଁ? ବୋଇଲେ କେ ଫଲ୍ ଫୁଲା ଗଲାନ କି ନି ଯିବାର୍? କଅଁଲେଇଛେ, ଇଟା ଫେର୍ ଫଲିଛେ। ନାଇଁ, କେତେ ମାସ୍ ହେଲାନ ଫଲ୍ ଯିବା? ଫଲ୍ ଯିବାର 7 ମାସ୍ ହେଇଯା, 3 ମାସ୍ ରଖିଲେ ତୁମେ ଗୁରସ୍ ଖାଇବ ଆର୍। ଗୁରସ୍ ରେଟ୍ ବି ତ ଦେଖୁଛ କେତେ ଅଛେ ଯେ। ହଁ, ଇହାଦେ ଗୁରସ୍ ରେଟ୍ କେତେ ଯାଉଛେ କି? ଇହାଦେ 45 ଟଙ୍କା ବିକୁଛୁ। ସୋସାଇଟିରେ ବିକୁଛନ୍ କି ମାନେ ଆପଣ ଲୋକାଲ ବିକୁଛନ୍? ସୋସାଇଟି ନଉଛେ। ହେନ୍ତା କେଁ? ହଁ। କେତେ ଟଙ୍କା ଦେମୁ କାଣା ବୋଲିକିରି, ମାନେ କେତେ ଟଙ୍କା, କେତେ ରେଟ୍ରେ ବିକମୁ ବୋଲି ଭାବୁଛନ୍? 40,000 ହେଲେ ଦିଆହେବା। 40,000? ହଁ, 40,000 ହେଲେ ଦେମି। ଗୁରସ୍ ଯେ ଖାଇବାର୍ ଲୋକ୍ ସେ ନେବା। ହଁ, ଠିକ୍ ଅଛି। Thank you ଆଜ୍ଞା। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ହଉଛେ ରୋହିତ ଚନ୍ଦନ, ରୋତ କଲାସର। ଆଜ୍ଞା। ଆଉ ଏଇଟା ଯେନ୍ଟା କି ଆମର ଏଇଟା ରୋତ ବଜାର, ସାପ୍ତାହିକ ଥରେ ଶୁକ୍ରବାର ତାମାନେ ବଜାର ଯେନ୍ଟା କି ବସୁଛେ। ହଁ, ହଁ। ଆପଣ କାଣା ବିକି ଆନିଛନ୍? ଆମେ ଏଇଟା ଗାଏ ଗୋରୁ ବି ବିକସୁଁ, ତାପରେ ଗାଡ଼ି ମଟର ବି ଆନି ଭଡ଼ା ଫଡ଼ା ବି ଦେସୁଁ। ହଁ। ତାପରେ ଏଇଟା ଆମର ଆଜ୍ଞାଙ୍କର ଏଇଟା ରସି ଦୁକାନ ବି ଏଇଟା ଆମେ ଏଇଟା ବସା ବସି କରସୁଁ। ବୋଇଲେ ଇ ଗୁଟେ ଗୁଟେ ରସି ତାମାନେ କେତେ ଟଙ୍କା କାଣା ପଡୁଛେ? ଏଇଟା ସବୁ ଏଇଟା ବେପାରୀ ରେଟ୍ 60, ଯୁଡ଼ି 60। ଆର୍ ଲୋକାଲ ବିକ୍ରି ରେଟ୍? ଲୋକାଲ 80, 100 ଯେନ୍ଟା ଏନ୍ତା ଦଉଛନ୍ ଆଜ୍ଞା। ଏଇଟା କାଣା ବୋଲସନ୍? ଏଇଟା ସେ ଶଙ୍ଖ ମାଲି, ଏଇଟା ଯେନ୍ଟା ଗାଏ ମାନକୁ ବନ୍ଧା ହଉଛେ ଏଇଟା ତାମାନେ। ଏଇଟା ବେକେ ବନ୍ଧା ହେସି? ଏଇଟା ବେକେ ବନ୍ଧା ହଉଛେ ଏଇଟା ଯେନ୍ଟା କି ଏଇଟା। ଏଇଟା ଗୁଟେକେ 80 ଟଙ୍କା ଏଇଟା। ଆଉ ଏଇଟା କେନ ୟୁଜ୍ କରସନ୍ ଗାଏ ମାନଙ୍କର? ଏଇଟା ମୁହୁଟିରେ ତାମାନେ ମୁହୁନ ଏନ୍ତା ତାମାନେ ବେକେ ଲାଗ୍ବା। ହଁ, ହଁ, ହଁ। ଏଇଟା ତାମାନେ ଏଥିରେ ବାନ୍ଧଲେ ଗାଏ ତାମାନେ ପଲେଇ ବି ନି ପାରେ ଆର୍ ଚରା ବୁଲା କଲେ ବି ତାମାନେ ଗୁନ୍ଦଲେ ନି ହୁଏ, ହଁ। ମୁହେଁ ରହେବା। ଆଉ ଏଇଟା ତାପରେ ଏଇଟା ଯେନ୍ ଦାମୁର ଛୁଆମାନଙ୍କର ରସି ଏଇଟା ମାନେ ଅଛେ। ଏଇଟା ମାନେ ବି 80, 100 ଲେଖା, 80, 100 ଲେଖା। ଆଉ ତଲେ ଯେନ୍ ଦନା ମାନେ ଅଛେ, ଏଟା ମାନେ କେତେ ରେଟ୍ ଲେଖା? 50 ଟଙ୍କା, 60 ଟଙ୍କା, 30 ଟଙ୍କା। ହେଟା 50 ଟଙ୍କା, 60 ଟଙ୍କା, 30 ଟଙ୍କା, ଗୁନ୍ ମାନେ ବି ହେନ୍ତା ଅଛେ। ଏଇଟା 200 ଲେଖା। ଏଇଟା ବି ଦେଖୁନ୍, ଏଇଟା ବହୁତ ବଢ଼ିଆ। ଏଇଟା ମାଲି ମାନେ ଯେନ୍ଟା କି ଅଛେ। ଏଇଟା ହଉଛେ ଘୁଙ୍ଗୁରୁ। ଘୁଙ୍ଗୁରୁ। ଏଇଟା ଗୋଟେ ଭେରାଇଟି ହେ, ଏଇଟା। ଏଇଟା କେନ୍ ଭେରାଇଟି ହେ? ଏଇଟା ମୁହୁଟି, ଗାଈ ମୁହଁ। ଏଇଟା ମୁହୁଟି, ଏଇଟା ଯେନ୍ଟା। ଗାଈ ମୁହୁଟି ବଲସନ୍। ହଁ, ହଁ। ତାପରେ ଇ ଆମର ଦଁରା ମାନେ ଏଇଟା କେତେ ଲେଖା ପଡୁଛେ? ଇଟା 100 ଟଙ୍କା ପଡୁଛେ, 120 ପଡୁଛେ। ଇଟା 80 ପଡୁଛେ। ଇଟା 200 ପଡୁଛେ ଡିବିଟାକେ। ଆପଣ କେବେଠାନୁ ବେପାର କଲେନ? ବରଷ 8 10 ହେବା। ବେପାରରେ ଠିକ୍ ତାମାନେ ପୁଷୁଛେ? Thank you ଆଜ୍ଞା, ଏତେ ଆମକୁ ତାମାନେ ବେପାର ବିଷୟରେ ଆଉ ଇ ସବୁ ବିଷୟରେ ଜଣାବାର୍ ଲାଗି। YouTube channel, YouTube channel. YouTube ଛାଡ଼ବ? କାଇଁ ୟୁଟ୍ୟୁବ୍ ଛାଡ଼ବ? ବଜାର ଛାଡ଼ବ ୟୁଟ୍ୟୁବରେ? ବଜାରଟା ଛଡ଼ା ନାଇଁ ହବ। ଚାଷୀ ସମାଚାର ଏଇ। ଚାଷୀ ସମାଚାର। ଚାଷୀ ସମାଚାର ଯେ, ଚାଷୀ ସମାଚାର ଛାଡ଼ବ। କାଁ କରବା ଲାଗି ଧାନ ଚଉଲ୍ ବିକବ କାଁ? କାହିଁ ଯିବେ? ଆପଣଙ୍କର ପରିଚୟ ଟିକେ ଦେବେ। ମୁନିଆପାଲି। ମୁନିଆପାଲି। ବୋଇଲେ ଆପଣ ଗାଏ ବିକିଛନ୍? ବୋଇଲେ ଏଇଟା କେଁ ଗାଏ? ଜର୍ସି। କେତେ ଲିଟର ଖଣ୍ଡେ ତାମାନେ ଗୁରସ୍ ଦେସି? 6 ଲିଟର ଗୁରସ୍ ଦେସି। ବର୍ତ୍ତମାନ ଗୁରସ୍ ଦଉଛେ କି ନି ଦେବା? ନି ଦେବା, ଫଲିଛେ। ଫଲିଛେ। କେତେ ମାସ ଫଲ ଗଲାନ? 7 ମାସ, 8 ଚଲବା ଏଟା। ଆମର ଗାଏ କେତେ ଦାଁତ କରିଛେ? ଖେଲି ପାରା। ନାଇଁ, ଦେଖି ଦେଖି।